ଗଲି ଯାଉଛେ। ହେନ୍ତା କେନ୍ ଭୁଜି କରି ଗଲା ଯେନ୍ ତୋର ବାବା ଛୁଟି ନାଇଁ କଲେ, କହିଥିତ ବେଲେ ଆଜ୍ ଭୁଜି କରି ଯାଇଥିତୁ। ଭୁଜି କରି ଚାଲ ଆଜ୍। କହିଥିତ କି ନି, ଆଜ୍ ଭୁଜି କରି ଯାଇଥିତୁ। ତୁମେ ଛୁଟି କରିଛ ବୋଲି। ଏ ମାଇ, ଚାଲ। ମୁଇଁ ଗାଧା ପୁଧା କରିଦେସି, ଚାଲ। ମୁଇଁ ଗାଧଲି ନା କିନି, ହେଥିର୍ ଲାଗି ମୁଡ଼୍ ମୁଡ଼ା ଛଡ଼େଇ କରି, ଛଡ଼େଇ ଛୁଡ଼ା କରି ମୁଇଁ ଗାଧିଛେଁ ଆଜ୍। ସେ ଗାୟତ୍ରୀ କା ଯଜ୍ଞ, ଗାୟତ୍ରୀ ଯଜ୍ଞ ଦେଖି ଯିମୁ ବୋଲିକରି। କେତେ ବଜାର ସକାଲୁ ଯିମୁ ଆର୍ ବେଲବୁଡ଼ା ଆସ୍ମୁ? ହଏ। ହେ ଦେଖ ନାଡ଼। ହେ ବଞ୍ଜା ନାଡ଼ ହେଇଗଲ। ଆଉ ରଂସିକା ବି ତ ହେନ କୁଣା ବରା କରିଥିଲେ ହେଇଥିତା ନା ହୋ। ଗାୟତ୍ରୀ ଯଜ୍ଞ ଥି। କାଁ ସିନି କହେଲ? ହାଁ? ଯେନ୍ କଲ ଯେ ତାର୍ ମାର୍ ତ ଚଲନ୍ ନାଇଁ, ଆର୍ ମତେ ହେନ୍ତା ଶୁଭଲା ହେତେ ସାରା କଥା ତମେ ଜାନଛ, ତାର୍ ମାର୍ ତ ଚଲନ୍ ନାଇଁ, ସୋର୍ ନାଇଁ, ସୁତର୍ ନାଇଁ, ଆର୍ କୁଣା ବରା କରବା, ହେନ୍ତା ବଏଲ ତମେ। ତମେ। ହେନ୍ତା ନି ବୋଲି ହୋ। ହେନ୍ତା ବଏଲ। ତମର ତ କୁଣା ବରା କଣ ବୋଲଛ, ହେତେ କାଣା କାଣା? ତମର କଲା ସେ କେନ୍ତା କହ? ମତଲବ ଜୁହାର, ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଆମର ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓ ତି। କାଣା ବନାମି କେଁ? କାଣା? ଭିତରେ ଥିଲା କଲଗେଟ। ମୁଡ଼୍ ଛଡ଼େଇକରି ଗାଧଲେ କିନି ଏତ୍କି ଥଣ୍ଡା ଲାଗୁଛେ, ମାନେ ପୁରା ହାତ୍ କଡ଼କଡ଼େଇ ଯାଉଛେ, ଜାନୁଛ କିନି, ହାତ୍ ଆର୍ ଗୋଡ଼୍ ସୋର୍ ନାଇଁ ମିଲବାର୍। ମୁଇଁ କିନି 9 ବାଜଲା ନା ଖରାତି ବସିଥିଲି, ଏବେ ଜଷ୍ଟ ଆଇଛେ ଘର୍ ବାଟକେ। ଆରୁ ଗାଧୁଛୁଁ, ସକାଲୁ ଗାଧୁଛୁଁ, ବାକି କିନି କିଛି କରବାକେ ଇଚ୍ଛା ନାଇଁ ଲାଗବାର୍, ପୁରା ଖରାତି ବସିଥିବ, ବସିଥିବ, ବସିଥିବ। ଓ, ନେବ ପରେ ବୁଲେଇ। ଆ, ଅଂଶିକା ବାପା। ଯା ତ ତୋର୍ ବାପାକେ ପଚରା, ବୁଲେଇ ନେବେ କେଁ ଯେ। କେନ୍ତା ଟମି ଗୁଟେ ରେ ଇଟା? ହେ ଦେଖୁଛ, ହେ ଦେଖୁଛ, ପଛେ, ପଛେ, ପଛେ ଖାଲି ମୋର୍ ଥିସି ନା ସବୁବେଲେ, ପଛେ, ପଛେ। ମୁଇଁ ଯାହିଁ ଗଲେ ସେ ତାହିଁ ଯାଏସି, ମୁଇଁ ଘର୍ ବାଟ ଦୁଆରେ ବସିଥିବି, ସେ ଘର୍ ବାଟ ଦୁଆରେ ବସିଥିବା, ମୁଇଁ ଘରକେ ଯିମି, ବାଟ ଦୁଆରେ ବସିଥିବା। ଫୁର୍ଲି ଝରନ୍ ନେବ କେଁ? ଫୁର୍ଲି ଝରନ୍। ତମେ କହୁଥିଲ ଯେ। ତମେ ତ କହୁଥିଲ ନା ବାବୁ। ରହ, ରହ, ନାଇଁ ନିଅ, ରହ, କନିଆ ଆନଲେ ଆର୍ ତମେ ପଚରାବ ଯେ। ତ ପକୋଡ଼ି ବନାବାର୍ ତ ସଭେ ଜାନିଛନ୍, ଲେକିନ୍ ଇ କଥାଟେ ଯେନ୍ ମୁଇଁ କହୁଛେଁ, କାଣା ସଭେ ଜାନିଛନ୍ କେଁ? କେଁ କଥା କହ ତ? ଯେତେବେଲେ ବି ହଜବେଣ୍ଡ ଆର୍ ୱାଇଫ ଦୁଇ ଜଣଙ୍କର ଭିତରେ ଝଗଡ଼ା ହେସି କି ଶାଶ୍ ବହ ଭିତରେ ବି ଝଗଡ଼ା ହେସି, ଝଗଡ଼ା ସରଲା ପରେ ଯାଇକରି ତମକେ ସୋର୍ ଆଏସି ଯେ ହାଁ, ମୁଇଁ ତ ମେନ୍ ମେନ୍ ଟପିକ୍‌ରେ ଲଢ଼ବାର୍ ହିଁ ପାସରି ଯାଇଛେଁ ବୋଲିକରି। ମୋର୍ ସାଙ୍ଗେ ତ ପ୍ରାୟ ହେନ୍ତା ହେସି। ଆର୍ ମୋର୍ ଚଟୋରୀ ବୁହେନ୍ ମାନେ ଯେନ୍ ମାନେ ବି ଅଛନ୍, ଗୁପଚୁପ୍ ଖାବାର୍ ଲାଗି ପସନ୍ଦ କରସନ୍ ବେଲେ କିନି ଇଥି ଆସିକରି କମେଣ୍ଟ କରବ, ମୁଇଁ ସବକେ କିନି ଭଏସ୍ ମେସେଜରେ ରିପ୍ଲାଏ କରମି। ଯେବେ ବି କିନି ମୋର୍ ସାଙ୍ଗେ ମୁଇଁ ଝଗଡ଼ା ଲାଗ୍ସି, ଯାହାର୍ ସାଙ୍ଗେ ବି ଲଢ଼େ, ମୁଇଁ ମୋର୍ ଶାଶ୍ ସାଙ୍ଗେ ଲଢ଼େ କି ମୋର୍ ପତିଦେବ୍ ସାଙ୍ଗେ ଲଢ଼େ, ହେନ୍ତା ତ ମୁଇଁ ମୋର୍ ଶାଶ୍ ଶଶୁର୍ ସାଙ୍ଗେ ତ ନାଇଁ ଲଢ଼େ, ଆର୍ ପରା ପାଟ୍କେ ବି କାହାର୍ ସାଙ୍ଗେ ଲଢ଼େ ନାଇଁ। କାରଣ ମୁଇଁ ଜଣେକର୍ ଛାତିରେ ହିଁ ମୁଙ୍ଗ୍ ଦଲବାର୍ ଲାଗି ଜନମ୍ ହେଇଛେଁ, ଆର୍ ମୋର୍ ବୁଆ ମା କହିଛନ୍ ଯେ ତୋର୍ ମୁନୁଷ୍‌ର ଛାତି ଛଡ଼ା ଆର୍ କାହାର୍ ଛାତିରେ ମୁଙ୍ଗ୍ ଦଲବାର୍ ଆବଶ୍ୟକ୍ ନାଇଁ ନା। ତ ହେଥିର୍ ଲାଗି କିନି ମୁଇଁ ମୋର୍ ପତିଦେବ୍, ଯେନ୍ଟା କି ଭଗବାନ୍ ମୋର୍ କିସ୍ମତ୍‌ରେ ହାତ୍ର ଲକିର୍‌ରେ ଲେଖିକରି ମତେ ଦେଇଛେ, ତ ସେ ମୋର୍ ଘଏତା ସାଙ୍ଗେ ହିଁ ମୁଇଁ ଦିନ୍ ରାଏତ୍ ଲଢ଼୍ସି, ଆର୍ ସେମାନଙ୍କର୍ ଛାତିରେ ହିଁ ମୁଙ୍ଗ୍ ଦଲସି। କେନ୍ଥିର୍ ଲାଗି ମୁଇଁ ଇମାନଙ୍କର୍ ଲାଗି ତ ଜନମ୍ ହେଇଥିନି ପରେ, ମୋର୍ ବୁଆ ମା ପଢ଼େଇ ବଢ଼େଇ କରି ଏତେ ବଡ଼୍ କେନ୍ଥିର୍ ଲାଗି କରିଛନ୍? ମତେ ପରେ ଇମାନଙ୍କର୍ ଲାଗି ଆସ୍ବାର୍ ଲାଗି ହିଁ କରିଛନ୍। ଆର୍ କେନ୍ଥିର୍ ଲାଗି ଭଗବାନ୍ ଇ ଜିନିଷ୍ଟା ବନେଇଛେ ଜାନୁଛ? ଇ ପତି ନାମର ଯେନ୍ ବ୍ୟକ୍ତି ଜଣକେ ବନେଇଛେ, କାରଣ ଦେବ୍‌କେ କିନି ଖାଇବାକେ ବହୁତ ପସନ୍ଦ, ଲେକିନ୍ ଲୋକର୍ ମୁହୁଁ, ତାର୍ ହାତ୍ ଗୋଡ଼୍ ଆର୍ ତାର୍ ଚେହେରା ସୁନ୍ଦରତା ଦେଖିକରି ହିଁ ଖାଏସନ୍। ହେଥିର୍ ଲାଗି ମତେ ଟିକେ, ଟିକେ, ଟିକେ ତ ହେଲେ ବି ନଖେକ୍ ଏତ୍କି ବି, ନଖର୍ ବାଏଲ୍ ଏତ୍କି ବି, ଟିକେ ଭଲ୍ ଗୁଣ୍ ଚଲନ୍ ଟିକେ ଦେଇକରି, ସକଲ୍ ସୁରତ୍ ଟିକେ ଦେଇକରି, ସେ ଖଣେ ଖଣେ କଲାଚମ୍ ନାଇଁ ହେଲେ ବି, ଖଣେ ଖଣେ ଗୁରାଚମ୍ ନାଇଁ ହେଲେ ବି କିନି ଖଣେ ଖଣେ କଲାଚମ୍ ଟିକେ ବି ଦେଇଛେ। ତ ଖାସ୍ ନାଇଁ ଦିଶଲେ ବି କାଁ ହେଲା, ଭଲ୍ ଟିକେ ବି ଦିଶସି। ତ ମୋର୍ ହାତର୍ ରନ୍ଧା ଭଲ୍ ଲାଗ୍ସି ଇମାନକେ, ହେଥିର୍ ଲାଗି କି ମୁଇଁ ଦୁନିଆ ଯାକର୍ ଜିନିଷ୍ ଖୁଜି ଖୁଜି କରି ଆନସି ଆର୍ ଇମାନକର୍ ଲାଗି ବନେଇ ଦେସି। ଯେତେବେଲେ ବି ମତେ ଲଢ଼ବାର୍ ହେସି କିନି, ମାନେ ଲଢ଼ଲା ବେଲକେ ତ ଲଢ଼ି ପକାସି, ପରାପାଟକେ ତ କାହାର୍ ସାଙ୍ଗେ ନାଇଁ ଲଢ଼େ, ଲେକିନ୍ ମୋର୍ ସାଙ୍ଗେ ଲଢ଼ବା ବେଲେ ମୁଇଁ କାହାକେ ଛାଡ଼େ ନାଇଁ। ସେତେବେଲକେ କିନି ମତେ ମେନ୍ ମେନ୍ ଟପିକ୍‌ରେ ଲଢ଼ବାଟା ହିଁ ସୋର୍ ନାଇଁ ଆସେ। ଯେତେବେଲେ ଝଗଡ଼ା ପତର୍ ସରିଯିବା, କେନ୍ କେନ୍ ଟପିକ୍‌ରେ ଲଢ଼ବାର୍ ଅଛି, ମାନେ ଭଲ୍ ଭଲ୍ ଟପିକ୍ ସେତେବେଲେ ସୋର୍ ଆଏସି। ମତେ ସେତେବେଲେ ଲାଗ୍ସି ଯେ କିନି ମୋର୍ ସାମ୍ନାରୁ ମୋର୍ ହାତ୍ ଲକୁ କିନି କେନ୍ ଗୁଟେ ଖାଏବାର୍ ଜିନିଷ୍, ଯେନ୍ତା କି ଗୁପଚୁପ୍, ଯେନ୍ତା ମୋର୍ ହାତେ ଅଛେ ଆର୍ ଠିକ୍ ମୁଇଁ ମୁହୁଁକେ ଗଲେଇଛେଁ ଆର୍ ଇଆଡ଼କେ କେନ୍ ଗୁଟେ ନାଇକେ ପଛଆଡ଼ୁ ଆସି ପିଟି ଦେଲା ଆର୍ ସେ ଗୁପଚୁପଟା ତଲେ ପଡ଼ିଗଲା। ମତେ ପୁରା ହେନ୍ତା ଫିଲ୍ ହେସି। କାଣା ଆପଣମାନଙ୍କୁ ବି ହେନ୍ତା ହେସି? ଦେଖୁଛ, କଥା କଥାରେ ପୁରା ମୁଇଁ ଗୁପଚୁପ୍, ହଁ, ଗୁପଚୁପ୍, ଗୁପଚୁପ୍ ହେଇଯାଉଛେ ରେ। ପକୋଡ଼ି ଖାଇମି ଖାଇମି ହେଇ ମରୁଥିସି ରେ ମା, ସତ୍ କହେଲେ ହେବା। ଇନ କିନି ପକୋଡ଼ି ବନାବାର୍ ବି ମୋର୍ ସରିଗଲା। ଆଏଜ୍ ଟିକେ ବନେ ଗୁରା ବନେଇ ଦେଇଛେଁ ବୋ, ଇମାନେ ଘରେ ଅଛନ୍ କିନି ହେନ୍ତା ତ ଦେଖ କେବେ ଛୁଟି କରନ୍ ନାଇଁ। ଆର୍ ଲୋକର୍ ସୁନ୍ଦର୍ ସୁନ୍ଦର୍ ଚେହେରା ଦେଖିକରି ଖାଏବାର୍ ମନ୍ କରବାର୍ ଲୋକକେ କେନ୍ତା କରାଯିବା, ହେଥିର୍ ଲାଗି ମୁଇଁ ଭାବଲି ଚାଲ ଆଏଜ୍ ଘରେ ଅଛନ୍ ବେଲକେ ପକୋଡ଼ି ଟିକେ ବନେଇ ଦେସି। ସକାଲୁ ଉଠବ କି ଶୀତ୍ ଯେନ୍ ବତର ଲାଗୁଛେ କିନି, ଫାଲେ ଭିଜବାର୍ ଫାଲେ ନେଇ, ପୁରା ହେନ୍ତା ଗାଧି ପକଉଛେଁ ମୁଇଁ। କାଁ କରବ, ଆପଣମାନକର୍ ବାଟେ ଶୀତ୍ ଲାଗୁଛେ? ମତେ ତ ଥଣ୍ଡା ବହୁତ ଲାଗୁଛେ। ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ସେ ଯେନ୍ ବରଫ ପଡ଼ଲା ବାଗି ଯେନ୍ ନାଇଁ ଲାଗୁଛେ, ଗୋଡ଼୍ ହାତ୍ ଯେନ୍ କଡ଼କଡ଼େଇ ଯାଉଛେ ବୋ। ଆର୍ ସକାଲୁ ଖୁରିକିନା ମାଜବାଟା ତ ବୁଆ ଗୋ ନାଇଁ କହନା। ଯେତ୍କି ଖରାକେ ହେତ୍କି ଶୀତ୍। ସେ ମଗଶିର୍ ମାସର୍ ଦିନେ ଶୀତ୍ ନାଇଁ କଲା, ଇ ଯେନ୍ ଫୁସ୍ ମାସର୍ ଦିନେ ଶୀତ୍ କରୁଛେ ନାଇଁ କହନା, ହେଁ। ତ ଇନ କିନି ଗରମା ଗରମ ତେଲ୍ ଥିଲା, ସେନ କିନି ମୁଇଁ ମିର୍ଚା ଟିକେ ଛାନି ପକାଲି। ଆର୍ ମିର୍ଚା ଫୁଟଲା ବେଲକେ କିନି ଡର୍ ଲାଗ୍ସି, ମୁହୁଁ ପୁରା ଭେଲ୍ ଛିକରି ଯିବା ବଲିକରି। ତ ଫାଇନାଲି ମୋର୍ ଇନ ସରିଗଲା, ଆରୁ ଏବେ ପକୋଡ଼ି ବନା ସରିଛେ ବେଲକେ ଚାଲ ଫେର୍ ଚାହା ପିଇମା। ଥଣ୍ଡା ଲାଗୁଛେ ବୋ, ଥଣ୍ଡା ଲାଗେ କିନି। ତମର୍ ଘରେ କେତେ ବଜେ ଚାହା ବନୁଛେ କହେବ ତ? ଆମର୍ ଘରେ କିନି 9:30, 10 ବଜେ ହିଁ ଚାହା ପିଇବାର୍ ହଉଛେ। ସବକର୍ ଘରେ ହିଁ ହେନ୍ତା ହଉଥିବା, କାଏଁଥିର୍ ଲାଗି ଥଣ୍ଡା ତ ସବକେ ହିଁ ଲାଗୁଥିବା, ହେଁ କିନି କହ? ଆମକେ ହେଲେ କେନ୍ତି ଟେନସନ୍। ଲୋକ୍ କହେସନ୍ କିନି ଶାଶ୍ ଶଶୁର୍ ସାଙ୍ଗେ ଥିଲେ ଟେନସନ୍ ବହୁତ୍ ଥିସି, ଏକଲା ଥିବ ମନ୍ ଇଚ୍ଛା, ମନ୍କେ ଇଚ୍ଛା ଖାଉଥିବ ବଲିକରି। କାଣା ଆପଣମାନଙ୍କୁ ବି ହେନ୍ତା ଲାଗ୍ସି? ମତେ ତ ହେନ୍ତା ନାଇଁ ଲାଗେ। ମତେ ଲାଗ୍ସି କିନି ଯେତେ ଅଧିକା ଲୋକ୍ ଥିବେ କିନି ମିଲିମିଶି କରି ବାଟି କରି ଯେନ୍ କାମ୍ କରିଦେମା, ଜଲ୍ଦି କରି ସରିଯିବା, ହେନ୍ତା ନାଇଁ ଲାଗ୍ସି କ୍ୟା କହ? ତ ଇନ ଆୟୁକେ ଦେଇଦେଲି ଚାହା, ଅଂଶିକାକେ ବି ଦେଇଦେଲି ଚାହା, ଦୁଇ ଲୋକ୍‌କେ ଚାହା ଦେଇ ଦଉଛେଁ। ଆଉ ଇଟା ପକୋଡ଼ି କିନି ଆମର୍ ଘରତି ଯେନ୍ ପିଲାଟା କାମ୍ କରି ଆଇଛେ, ସେ ପିଲାର୍ ଲାଗି, ମୋର୍ ଲାଗି, ଦେବ୍ ଲାଗି, ସବକର୍ ଲାଗି କାଢ଼ି ଦେଇଛେଁ। ତ ଆୟୁ କିନି ଇନ ମତେ କହେଲା, ମତେ ବି ଚାହା ଦେଇଦେ ବୋଲି, ତ ତାହାର୍ ଲାଗି ବି କାଢ଼ି ଏଖା ଦଉଛେଁ। ଆମର୍ ଘରେ ଯେ ଯାଣା ଗୁଟେ ବି ବନିଛେ, ପହେଲା ତ ଆମର୍ ଅଂଶିକା ହିଁ ଖାଏବା। ଖାଇରି ଟୁକିଲ୍ ପରେ ଆମର୍ ଉପରେ ଯାଇଛେ, ଆର୍ ମୋର୍ ଉପରେ ଯଦି ଯାଇଛେ ବେଲେ ତ ଖାଇରି ହେବା ଏଖା କହ। ଟୁକିଲ୍ କାହାରେ କହ ତ? ଯେନ୍ ଟୁକିଲ୍‌ଟା ନାଇଁ କେଁ, ତମେ ଯଦି କିନି କାହାର୍ ଘରକେ ଯାଉଛ, ଟୁକିଲ୍ ଦେଖି ବେଲେ କିନି ସେ ଟୁକିଲ୍ ଯଦି ଖାଇରି ହେଇଛେ, ତାର୍ ଘରୁ ଟୁକିଲ୍ ଆନବ। କାଏଁଥିର୍ କହ? ସେ ବନାବାର୍ ବି ଜାନିଥିବା ବୋଲେ, ଯଦି ସେ ଖାଏବାର୍ ଜାନିଛେ ତ ସେ ବନାବାର୍ ବି ତ ଜାନିଥିବା ଏଖା। ସତ୍ କଥା କି ନି କହ ତ ବୁହେନ୍ ମାନେ, ହେଁ କି ନି? ତ ଇ କଥାରେ ଲାଇକ୍ କରିଦିଅ। ହେ ଦେଖ, ହେ ଦେଖ, ହେ ପକୋଡ଼ି ଦେନି ନି ଖାଏଲା, ଲିଆ ଦୁରା କତରିଲା, ଆସିକରି ଫେର୍ ଖଟେଟା ପଡୁ, ସବୁ ଖଟେ ପଡ଼। ଖଟେ ଦେଖ। ନି ଖେ, ଫିକିଆ ବେ ତମକେ ଖୁଆମେ ଖେ। ଚା ପିଇବା। ଯା, ଲିଆ ଖାଇ ଯା। ମା କରେ ନାଇଁ। ଏ ସାକ୍ଷୀ। ଏ ସାକ୍ଷୀ। ଦମ୍, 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 ଦମ୍। ପକା ହଁ। ବୁହି ନେ ସରେ ଭାଗିଆ। ହେଦେ, ହେଦେ, ବୁହି ନିଅ, ବୁହି ନିଅ ସାକ୍ଷୀକେ। ଏ ଆ ତରେ ବେଡ଼ା ଲାଜିଛି କହିଦେ ବୁରେ। ଏ ସାକ୍ଷୀ। ଏ ସାକ୍ଷୀ, ଏ ସାକ୍ଷୀ। ସାକ୍ଷୀ, ସାକ୍ଷୀ ନେ ପରେ ଇଆଡ଼େ ଶୁନ୍। ସାକ୍ଷୀ। ଏ ପକୋଡ଼ି ଦେମି ଏ। ବାପା ନେ ବୋଲୁ। ବେଡ଼ି ଲାଜୁଛେ। ବାପା ନି ବୋଲୁ ବୋଲ। ନମ କରିଦେ। ନମ କରିଦେ। ଏ ସାକ୍ଷୀ। ଭାଗି ଗଲା ରେ, ପଡ଼ିଗଲା। ସାକ୍ଷୀ ନି ଖାନା। ସବୁ ଲୋକ ନମ ନମ କରିଦେ, ନମ ନମ କରିଦେ। ଗୋଡ଼ ଛି ଆରୁ, ପାଛି, ପାଛି, ପାଛି। ହଁ, ଭେରି ଗୁଡ୍। ତୋର ପକୋଡ଼ି ଖଣ୍ଡ ଖାଇଦେ। ଫାଇନାଲି ଆଜିରୁ କିନି ଷ୍ଟାର୍ଟ ହେଇଗଲା ଘରର୍ କାମ୍। ଆର୍ ଇନ କିନି ଇଟା ମାଏଟ୍‌କେ ସେ ଆଡ଼କେ ନେଇକରି ଟିକେ ପଟା ହଉଛେ, ଯେନ କି ସିରମେଟ୍ କରାହେବା। ଇନିକେ ଚୁଆଁଶାଲ୍ ବନବା ବେଲକେ କିନି ଇନିକେ ସେ ଯେନ୍ ସିରମେଟ୍ ସନାସୁନି କଲେ ନିକେ ଠିକ୍ ହେବା ବୋଲିକରି ଇଟା ମାଏଟ୍ ଆନି ଆନି ପାଟି ଦଉଛନ୍। ମୁଇଁ କହେଲି ଯେ ଇନ ଇଟ୍ ପାଟି ଦେମା ବୋଲିକରି, ଲେକିନ୍ ଇମନକର୍ ମନ୍ ମାଏଟ୍ ପାଟବାର୍ ଅଛେ, ତ ପାଟ ଫେର୍ ମାଏଟ୍, ମତେ କାଁ କରବାର୍ ଅଛି। ଇଆଡ଼କେ ଫେର୍ ନାଇଁ କାଁ ଯେନ୍ ଜାଗା ଅଛେ ହେନ ଫେର୍ ମାଏଟ୍ ପାଟି ଦେବ ବୋଲିକରି। ତ ଅଂଶିକା ଇନ ଆସିକରି କିନି ମତେ କାହାର ଗୁଟେ କମ୍ପ୍ଲେନ୍ କରୁଥିଲା, ତାର୍ କଥାର ମୋର୍ କିଛି ଶୁନା ନାଇଁ, ତ କାଁ କରମି ହେତି। ତ ମୁଇଁ କିଛି ଶୁନା ନାଇଁ, ତୁଇ ଜାନ୍, ଜାଣା କରୁଛୁ କର୍ ବେନି। ତ ଇଆଡ଼କେ କିନି ଇଟା ରିଙ୍ଗ ଦୁଇଟା ଯେନ୍ ରଖା ହେଇଛେ, ଇଟା ଲାଟ୍ରିନ୍‌ର। ପଏସା ଲୋକ୍ କେନ୍ତା ଏଠୁଛନ୍ ଜାନିଛ କି? ଆମେ ଇନ କିନି ଗୁଟେ ଗୁଟେ ରିଙ୍ଗ ତୁପି ଦଉଛନ୍ ଆର୍ ଦୁଇ ଦୁଇଟା ରିଙ୍ଗକେ ସାଇଡ଼୍‌ରେ ରଖି ଦଉଛନ୍, ଆରୁ ସରଲା, ଲାଟ୍ରିନ୍‌ର କାମ୍ ସରଲା ବୋଲି ଦଉଛନ୍। ତ ସେ କଥା ଛାଡ଼, ଆମକେ ସେ ଭିତରେ ପଶବାର୍ ନାଇଁ ନା। ଇନ ଯେନ୍ ଛଅଟା ଖାଲ୍, କଲମ୍ ଖାଲ୍ କୁଡ଼ା ହେଇଥିଲା, ସେନ କିନି ବାଏଲ୍ ଭରା ହେଲା। ବାଏଲ୍ ଭରା ହେଲା ପରେ ସେନ ମେଟାଲ୍ ଭରା ହେବା। ତ ଇନ ଆମେ ମେଟାଲ୍ ଲାଗି ଆସିଥିନୁ। ଇନ କିନି ମୋର୍ ସେ ଯେନ୍ ମଝିଆ ଶାଶୁ ଘରେ, ତାକର୍ ଘରେ ବି ଘର୍ ବନଉଛନ୍, ତ ହେତି ମେଟାଲ୍ ଇଟା ଆମେ କେତେ ଆନିଛୁଁ, ଆର୍ ପଛେ ଯେତେବେଲେ ଆମେ ଆନମୁ ସେତେବେଲକେ ଆମେ ଦେମୁ ବଲ। ତ ଏକ୍ଚୁଆଲି ଇନ ଯେତେବେଲେ ମୁଇଁ କାମ୍ କରିଛେଁ, ଦେଖୁଛ, ଆମର୍ ସାକ୍ଷୀକେ ଦେଖୁଛ, ଛୁଆ ମନକେ କିନି, ଛୁଆ ହଉ କି ବଡ଼ ହଉ, ଲୋକକେ କିନି ଖାଇବାକେ ପଛେ ନାଇଁ ଦିଅ, ପ୍ୟାର୍ ସେ ଦୁଇ ପଦ୍ କଥା ହେଇଦେବନି, ସେ ଛୁଆମାନେ ବି ଖୁସ୍ ହେଇଯାଏସନ୍ କି ଲୋକମାନେ ବି ଖୁସ୍ ହେଇଯାଏସନ୍। ତ ସେ ମେଟାଲ୍ ପେଟି କରିକିନି ଇନ ଆମେ ପଲେଇ ଆସ୍ନୁ। ତାପରେ ସବୁ ଦିଟା ମେଟାଲ୍‌କେ ଭରି ଦେଲେ। ଭରି ସାରିଲା ପରେ କିନି ଇ ଉପରେ ସିରମେଟ୍ ଆରୁ ବାଏଲ୍‌କେ ସାନି କରି ଦେବେ ବଲ ତ, ତାରପରେ ଇଟା ହେଇଯିବା ରେଡି। ତାପରେ ଇଟାକେ 1-2 ଦିନ ଜମ୍ବା ଲାଗି ଛାଡ଼ିଦେମୁ। ତାପରେ ଇନ କିନି ଆମେ ଯେନ୍ କାଣା କହେସନ୍ ଟା, ଛଡ଼ ବାନ୍ଧମୁ ଆରୁ ଦେମୁ କଲମ୍ ଖାଲ୍ ଲାଗି। ଟମି ଯେନ୍ ଆଡ଼େ ମୁଇଁ ଯାଏସିଁ ପରେ ସେ ଆଡ଼େ ସେ ବି ଯାଏସି, ଛନେ ଛାଡ଼ି କରି ଥିସି ବୋଲୁଛ, ବିଲକୁଲ ନାଇଁ। ଫାଇନାଲି ଆମର ଷ୍ଟାର୍ଟ ହେଲା। ଆର୍ ଆମେ ବନ୍ଦ କଲେ ଆଜ୍ ମୁଇଁ କହିପାରମି ଯେ ଆମର ଘର୍ ଷ୍ଟାର୍ଟ ହେଲା ବୋଲିକରି। ଆରୁ ମାଏଟ୍ ପଟା ହେଇଛେ, ଯେନ୍ଟାକି ଦେଖାନି ମୁଇଁ, ସବୁ ମାଏଟ୍ ପଟା ହେଇଛେ। ତ ଇଟା କିନି ଉପରେ ସିରମେଟ୍ କରାହେବା ପରେ, ମାନେ ସବୁଆଡ଼େ ପହଲା ତ ସିରମେଟ୍ କରିଦେବେ, ଇ ଲକେ ସନାସୁନି ହେବାର୍ ଲାଗି ଠିକ୍ ହେବା ବୋଲିକରି। ତ ଚୁଆଁଶାଲ୍ ଯଦି ତଲ୍‌କେ ସିରମେଟ୍ କରାହେବା ବେଲେ ଉପରେ ବସ୍ ଖାଲି ଗୁଟେ ଇଟ୍‌ର ବଲ ତ ଭଲ୍‌ସେ ନାଇଁ ହେଲେ ବି ଗୁଟେ ଇଟ୍‌ର କାଠି ଗୁଟେ ଦେଇଦେମୁ, ବାଥରୁମ୍ ହେଇଯିବା ରେଡି। ତାପରେ ଲାଟ୍ରିନ୍ ତୋଡ଼ା ହେବା। ବହୁତ ସାରା କାମ୍ ଅଛି ବୋ। ମତେ କିନି ଟେନସନ୍ ଆଡ଼େ ଭିଡ଼ିଓ ନାଇଁ ବନେଇ ପାରବାର୍। ଇ ଟେନସନ୍ ମତେ ଯେ କିନି ମାନେ ଘରର ଟେନସନ୍ ଅଛି, ତାପରେ ଝୁନୁର ବିହାର ଟେନସନ୍ ଅଛି, ତାପରେ ଗୋଲ୍ଡ ମୁକଲାବା ଟେନସନ୍ ଅଛି। ମାନେ ଅତି ଆବଶ୍ୟକ ନାଇଁସେ ଘର୍ ବନାବାର୍, ଲେକିନ୍ ବନଉଛୁଁ, ମଜବୁରି ଏ। ଅତି ଆବଶ୍ୟକ ନାଇଁସେ ସୁନା ମୁକଲାବା, ଲେକିନ୍ ମୁକଲଉଛୁଁ, ମଜବୁରି ଏ, କାଲ୍‌କେ ରେଟ୍ ବଢ଼ିଯିବା। ତ ହେନ୍ତା ବହୁତ ଟେନସନ୍। ଆରେ ମନ୍ ଯଦି ତମର ଭଲ୍ ନାଇଁ ଥିବା, ତମେ ମନ୍ ଭିତରୁ ଖୁସ୍ ନାଇଁ ଥିବ, ତମର ରିଲାକ୍ସ ନାଇଁ ଥିବ, ଭିଡ଼ିଓ କାଣାକେ ବନାବ? ଆର୍ ଲୋକ୍ ଦେଖିବେ କାଣାକେ? ନିଜର ଟେନସନ୍ ଦୂର୍ କରବାର୍ ଲାଗି ଆସିକରି ଭିଡ଼ିଓ ଦେଖିବେ, ଆରୁ ତମର ସେ ଭିଡ଼ିଓ ଦେଖିକରି ଫେର୍ ଟେନସନ୍ ନେବେ, ହେନ୍ତା ତ ନାଇଁ ହେଇପାରେ ନା। ହେଥିର୍ ଲାଗି ମାସେ ଟିକେ ମୁଇଁ ରିଲାକ୍ସ ହେଇଛେଁ। ଆରୁ ଆମର୍ ନନୀ ଆସିଛନ୍ ବେଲକେ କିନି ମୁଇଁ ଟେଲର୍ ବି ଟିକେ ଶିଖେ କରାମି, କାଟିବାରଟା ଶିଖେ କରାମି ଏକ୍ଚୁଆଲି ବୋଲ ତ। ଯିମି ଦୁଇ ପହରେ ଆଜ୍। ତ ଚଉଲ୍ ଲଗାସି, ଆରୁ ଇମାନକେ ପଚରାସି ଭେଜା ଖଟା ଖାଇବେ କି ଦାଏଲ୍ ଖାଇବେ ଯେ। ଇ ଯେନ୍ ଟମିକେ କିନି ଆନଲା ବେଲକେ ତ ଦେବ୍ ଆନିକରି ଆସଲେ, ଲେକିନ୍ ଅଧିକା କିନି ସେ ମୋର୍ ସାଙ୍ଗେ ହିଁ ରହେସି। ମୁଇଁ ଯଦି ଆମର୍ ନନୀ ଘର୍ ବାର୍ ଦୁଆରେ ବସିଥିମି, ସେ ନନୀ ଘର୍ ବାର୍ ଦୁଆରେ ଯାଇକରି ବସବା। ମୁଇଁ ଯଦି ରୋଡ଼େ ବସମି, ସେ ରୋଡ଼େ ଯାଇକରି ବସବା। ମୁଇଁ ଯଦି ଘରେ ବସମି, ମୁଇଁ ଘରେ ଯାଇକରି ବସବା। ମୁଇଁ ଯଦି ଘର୍ ଭିତରେ ଥିମି, ସେ ବାର୍ ଦୁଆରେ ଏକା ଜଗିଥିବା। ଠିକ୍ ଶୁଇଥିବା କିନି, ମୁଇଁ ଚପଲ ପିନ୍ଧିକରି କବାଟ୍‌କେ ଖାପି ଦେଇଛେଁ କିନି, ଚୁଆଁଶାଲ୍‌କେ ଗଲେ ଚୁଆଁଶାଲ୍‌କେ ଯାଏସି। ମୁଇଁ ଯେନିକେ ବସିଥିମି, ସେ ଲକେ ଲକେ, ସେ ଲକେ ଲକେ କିନ୍ଦ୍ରୁଥିସି ବୋ, ହେଥିର୍ ଲାଗି କିନି ଛାଡ଼ି ନାଇଁ ହୁଏ। ପୁରା ଅଂଶିକା ବାଗିଟା ଗୁଟେ, ଜାନିଛ କିନି? କାଏଁଥିର୍ ଲାଗି କହୁଛେଁ ଜାନୁଛ? ସେ ଯେନ୍ତା ଖାଏମି ଖାଏମି ହଉଥିସି, ଇ ବି ହେନ୍ତା ଖାଏମି ଖାଏମି ହଉଥିସି। ଆର୍ ସେ ଖାଏଲା ବେଲକେ କିନି ଏଠି ଭାତ୍ ଖାଏବ ବେଲେ ଯଦି ତାହାକେ ଦୁରା ନାଇଁ ଦେଇଛ, ସେ ଖାଲି ଗଗାବା। ଆର୍ ବାକି ଜିନିଷ୍ କିନି ତମର୍ ମୁହଁକେ ମୁହଁ ଠକାବା, ପପି ଆଇସ୍ ବନାବା, ଆରୁ କିନି ମତେ ନାଇଁ ଦେବାର୍ ନା, ମତେ ନାଇଁ ଦେବାର୍ ନା, ପୁରା ଏନ୍ତା ଟାଇପ୍‌ର ମୁହଁ ବନାବା, ଜାନିଛ? ତ ଇନ ତାକେ କିନି ମଟର୍ ଚନା ଦେଖାଲେ ସେ ମଟର୍ ଚନା ବି ଖାଏମି ବଲସି, ଜାନିଛ? ତ ସିଆଡ଼େ କିନି ଦେବ୍ ବାଏଲ୍ ଦୁହରଉଥିଲେ, ଆରୁ ଯେନ୍ ଚୁଆଁସଲ୍ ଆମର୍ ଥିଲା କିନି, ହେଟାକେ ସିରମେଟ୍ କରିଦେବାର୍ ଲାଗି। ଆଜ୍ ସେ ଯେନ୍ ପିଲା ନାଇଁ କେଁ ଟିକେ ଲେଟ୍କେ ହେଇକରି ଏଖା ଗଲେ, ତ ହେଥିର୍ ଲାଗି ପିଲା ବେଲେ ଆମେ କାଁ ବଲମୁ ଯେ ମୁଇଁ କେଁ ଜାନୁ, ହେଥିର୍ ଲାଗି ପିଲା ପିଲା ବଲି ଦଉଛେଁ। କାଣା ଆପଣମାନଙ୍କର୍ ସାଇଡ୍ ବି ହେନ୍ତା ହେସି କେଁ କହ ତ, ଯେ ଭାତ୍ ଯେତେବେଲେ ବନସି କିନି ଏନ୍ତା କରସ କେଁ ଯେ ଭାତ୍‌କେ କିନି ମୁଇଁ ସାନି କରି ଫେର୍ ଗାବି ଦଉଛେଁ, ବାସି ଭାତ୍ ଥିଲା ସେଟାକେ ଗାଲି ଦେମି, ଫ୍ରେଶ୍ ହେଇଯିବା। ହେଥିର୍ ଲାଗି ସଜ୍ ବତର୍ ଦେଖିକରି ସବୁଆଡ଼େ ଭାବି ଚିନ୍ତି କରି କରବାର୍ କଥା କାମ। ସବୁ ବାଟେ ଯଦି ଭାବି କରି ଦେଖି କରି କଲେ। ସବୁ କାମ୍ ସରଲା ପରେ ଫିର୍ ଏନ୍ତା କରବାର୍ କିଏ ଦେଲା କହ? ସେମାନେ ତ ତାକର୍ କାମରେ ଲାଗିଛନ୍, ମୁଇଁ କିନି ଇନ ପାତଲ୍ ଘଣ୍ଟା ଖଟା କରି ଦଉଛେଁ, ମଟର୍ ଚନା ପକେଇ କରି, ଆର୍ ତାର୍ ସାଙ୍ଗେ କିନି ବରି ଟିକେ ବି ଭାଜି ପକାମି। ତ ଯେବେ ବି କିନି ଭାତ୍ ବଚିଲେ ମୁଇଁ ହେନ୍ତା କରସିଁ, ଭାତ୍‌କେ ଗାବି କରି କିନି ଗାଏଲ୍ ଦେସିଁ, ପୁରା ଫ୍ରେଶ୍ ହେଇଯାଏସି। ଯେନ୍ ଦିନୁ କିନି ଥଣ୍ଡା ବଢ଼ିଗଲା, ସକାଲେ ସକାଲେ ଥଣ୍ଡା ଲାଗୁଛେ ଆର୍ ଖରାରେ ବସବାକେ ଇଚ୍ଛା ଲାଗୁଛେ। ହାତ୍ ଗୋଡ଼୍ ଏତେ ଡ୍ରାଏ ହଉଛେ ଯେ ନାଇଁ କହନା, ଦିନ୍ ଭର୍‌ରେ ତିନ୍ ଥର୍ ଚାର୍ ଥର୍ ବି ବଡି ଲୋସନ୍ ଲଗାବ, ଫିର୍ ବି ତମକେ ଭଲ୍ ନାଇଁ ଲାଗେ। ଆର୍ ପୁରା ଚଡ଼ଚଡ଼ଉଛେ ଜାନୁଛ କିନି, ପୁରା ଫାଟି ଯାଉଛେ ଆର୍ ଚଡ଼ଚଡ଼ଉଛେ, ଦେହ ଭଲ୍ ନାଇଁ ଲାଗବାର୍। ତ ପୁରା ରୁଖା ସୁଖା, ରୁଖା ସୁଖା, ହେଥିର୍ ଲାଗି କିନି ମୁଇଁ ଇଟା ବଡି ଲୋସନ୍‌କେ, ମୁଇଁ ତ ହେନ୍ତା ବି ଭଲ୍‌ସେ ନାଇଁ ଲଗାଏଁ। ତ ଇଥର ବଡି ଲୋସନ୍‌କେ ଇଟା ଲଗେଇ ଲୁଗା କରି ସାରି ଦଉଛେଁ। ଆର୍ ଯେତେ ବି ବଡି ଲୋସନ୍ ଲଗାବ, ତମର୍ ଦେହ କିନି ମାନେ ସୁନ୍ଦର୍ ହିଁ ନାଇଁ ଲାଗବାର୍, ପୁରା ଏନ୍ତା ଲାଗୁଛେ ଯେ କିନି ମାନେ ନାଇଁ କହନା ଯେନ୍ ପ୍ରକାର ଅବସ୍ଥା ଦିଶୁଛେ ଯେ। ଥଣ୍ଡା ଦିନ୍ ଆସ୍ଲେ କିନି ଇ ଗୁଟେ ଜିନିଷ୍‌ଟା ଭଲ୍ ନାଇଁ ଲାଗେ, ବାକି ତ ସବୁ ହିଁ ଭଲ୍ ଲାଗ୍ସି। ତ ଇନ କିନି ଖଟା କରବାର୍ ଲାଗି ପୁରା ମାନେ ଖଟା ଥି ପାଏନ୍ ବନେ ଗୁରା ଟିକେ ଦେଇ ଦେଇଛେଁ, ଯେହେତୁ ଟିକେ ମଟର୍ ଚନା ସିଝି ଯିବା ବୋଲିକରି। ତାର୍ପରେ ଇନ କଢ଼େଇ ଗରମ୍ କରିଦେନି ଆର୍ ସେନ କିନି ମୁଇଁ ଭାଜି ପକାମି। ସେତ୍କି ଭିତରେ କିନି ସିଆଡ଼ୁ ଦେବ୍‌ର ଡାକରା ଆସ୍ଲା, କାଣା ଗୁଟେ କରି ଲାଗବ କି କାଣା ବୋଲିକରି। ତ ମୁଇଁ ଟିକେ ଠକେ କରାଇସି ବୋ, ବେଶୀ କିଛି ତ କରି ନାଇଁ ଲାଗେ। ଆର୍ ମୁଇଁ ନାଇଁ କାମ୍ କରବାର୍ ବୋଲିକରି ସଭେକର୍ ନଜର୍ କଲା ହେଇଯାଇଛେ। ଛାଡ଼। ଗୁଟେ ପ୍ୟାକେଟ୍ ଡାଲି ଦେଲ ନା କେଁ? ଗୁଟେ ପ୍ୟାକେଟ୍ ଡାଲି ଦେଲ ନା? ଆର୍ ଟିକେ ବେଲ୍ ଦେବ କେଁ? ଇ ଟିକେ ଇଆଡ଼େ ରହଚି ଦେମି କେଁ? ତ ହେଥିର୍ ଲାଗି କିନି କାମ୍ ନାଇଁ କଲେ ବି କାଁ ହେଲା, ଟିକେ ଟିକେ ଛି ଦେଖଲା ବାକି କରସି ବେନି। ଏକ୍ଚୁଆଲି ମୁଇଁ କହେଲି ଯେ କିନି ଇଟ୍‌କେ ଇନ ରହଚି ଦେମା, ତାର୍ ଉପରେ କିନି ସିମେଣ୍ଟ ଦେଇଦେମା ବେଲେ ବଜର୍ ହେବା। ତ ଦେବ୍ କହେଲେ, ନାଇଁ, ମାଏଟ୍ ଦେଇକରି କର୍ମା, ମାଏଟ୍‌ରେ ବି ହେସି। ହଁ, ତ ଠିକ୍ ଅଛେ, ତମର୍ ମନ୍, ତମକେ ଯେନ୍ତା ଲାଗୁଛେ ବେନି। ଆର୍ ତାପରେ କିନି ଇଟ୍ ରହଚୁଥିନି ବେଲକେ କିନି ସେମାନକେ ଭଲ୍ ନାଇଁ ଲାଗଲା, ତ ଛାଡ଼ିଦେନି, ମତେ କାଁ ଲାଗୁଛେ। ତ ସେ ଘର୍ ବନାବାର୍ ଦାୟିତ୍ୱ ତାକର୍ ଏ, ଘର୍ ତ ଘର୍ କାଣା ଘର୍ ବନାମି, ମାନେ ଦୁଇଟା କ୍ୱାର୍ଟର ହିଁ ବନବା। ଦୁଇଟା କ୍ୱାର୍ଟରକେ ଆମେ ବସ୍ ଖାଲି ବଡ଼୍ କ୍ୱାର୍ଟରଟେ ହଲ୍ ବାଗି ଛାଡ଼ିଦେମା, ଯେନ୍ଟାକି ଆମେ ବେଡରୁମ୍ ବନାମୁ। ତ ହେଥିର୍ ଲାଗି କିନି ଦୁଇଟା କ୍ୱାର୍ଟର ହିଁ ବନଉଛୁଁ। ଦୁଇଟା କ୍ୱାର୍ଟରରେ ବେଶୀ କିଛି ତ ଖର୍ଚ୍ଚା ନାଇଁ ଲାଗେ କହ, ତ ଆରାମସେ ହେଇଯିବା। ଜାଗା ଯେବକେ ହେବା ସେବକେ ମହଲ୍ ଘର୍ ଗାଡ଼ମା ନା ଭାଇ, ଇଛନ୍ ତ ନାଇଁ ପାରୁନି କେଁ, ସତ୍ କହେଲେ ହେବା। କିଛି ନାଇଁ ହେଲା ଭେ, ନାଲ୍ ବାଟେ ତ ଦେବାର୍ ପଡ଼ବା, ଇଆଡ଼େ ନାଇଁ ଦେଲେ ଭେ, ଦେଖ ଭାଗୁଛି ଦେଖ। ହେ ଦେ, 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 ଇଆଡ଼େ ଛିନିଲା। ହଁ, ଦେଖ ଇଆଡ଼େ। ହେ ନାଲ୍ ନିକେ ତ ଦେବାର୍ ହେବା ଇଟ୍। ହେ ଗିଠି ପରିଛି ଯେ ହେ ଲଗେ କି ନାଇଁ ଦିଅ ନା। ଆମର୍ କଥା ନି ମାନଲେ ଚେଟ୍‌ଟା ବେନି ମନେ ମନେ ଭାବି କରିକିନି ପଲେଇ ଆସ୍ଲି। ତାର୍ପରେ କିନି ନ, କଢ଼େଇଟା ଗରମ୍ ହେଇଯାଇଥିଲା ନା ସେତ୍କି ଟାଇମ୍ ଭିତରେ, ତ ଇ ସାଇଡ୍‌ର ଇ ସାଇଡ୍‌କେ ଖସରେଇ ଦେନି। ଆର୍ ବଡ଼୍ ଯେନ୍ ଆଡ଼େ ବଡ଼୍ ଗ୍ୟାସ୍ ଚୁଲ୍ହା ଜଲସି, ସେ ଆଡ଼କେ କିନି ମୁଇଁ ତେଲ୍ କଢ଼େଇକେ ବସେଇଦେଲି। ସେନ କିନି ବରି ଦୁରା ଭାଜି ପକାମି, ଆର୍ ବରି ଟିକେ ଭାଜ୍ମି ବେଲେ କିନି ଫେର୍ ଖାଇ ବସ୍ମା। ଦେବ୍ ବି ଖାଏବେ, ତାପରେ ଗାଧି ବୁଡ଼ି ଯିବେ, ନଦୀକେ ଏଖା ଗାଧି ଯିବେ, ଟାଙ୍କିରେ ଗାଧି ନାଇଁ ହୁଏ ଇଛନ୍, ଯେହେତୁ ହେ ଜାଗାରେ ସିରମେଣ୍ଟ କରାହେବା। ନେକ୍ସଟ ଭ୍ଲଗ୍‌ରେ ମୁଇଁ ଦେଖାମି ଆପଣମାନଙ୍କୁ ଯେ କେନ୍ କେନ୍ ଏରିଆରୁ ସିରମେଣ୍ଟ କରାହେଇଛେ। ବେଲେ ଦୁଆର ସେ ଯେନ୍ ଯେତୁର କାଦୁଅ ହେଇଥିଲା କିନି ସବୁ ଆଡ଼କେ ହିଁ କରିଦେମି ବୋଲୁଥିଲେ। ତ ନେକ୍ସଟ ଭ୍ଲଗ୍‌ରେ ଦେଖାମି ଆପଣମାନଙ୍କୁ। ଯଦି ଇ ଭିଡ଼ିଓଟା ଭଲ୍ ଲାଗିଛେ, ଲାଇକ୍‌ଟେ, ସେୟାରଟେ, ସବସ୍କ୍ରାଇବ୍‌ଟେ କରିଦେବେ। ହଁ, ଆଉ କେନ୍ କେନ୍ ଜାଗାରୁ ଦେଖୁଛନ୍ ମୋର୍ ଭିଡ଼ିଓକେ, କମେଣ୍ଟ କରବାଟା ନାଇଁ ପାସରିବେ। ତ ବସ୍ ସେଟା ଥିଲା କଥା। ଆର୍ ହଁ, ଇ କଥାଟା ମୁଇଁ କେନ୍ତା ପାସରି ଗନି, ମତେ ଜଣେ କମେଣ୍ଟ କରିଥିଲେ, ତାଙ୍କର୍ ନାଁ ହଉଛେ ଆରାଧ୍ୟା। ଏକ୍ଚୁଆଲି ତାକର୍ ମମି କମେଣ୍ଟ କରିଥିଲେ, ମୋର୍ ବେଟିର ନାଁ ଟିକେ ନେଇଯିବ ବୋଲିକରି। Thank you so much. ନିଜର୍ ନାଁ ଯଦି ଶୁନବାର୍ ଅଛେ ବେଲେ କିନି କମେଣ୍ଟ କରିଦେବେ ମତେ ଭିଡ଼ିଓରେ। ଆଉ ଭଏସ୍ ମେସେଜରେ ରିପ୍ଲାଏ କରମି, ପଢ଼ବେ, ଶୁନବେ ଜରୁର, ହେଁ।